ଆଜି ମୋର୍ ଅଜା ଖାନା ଖାଇ ସାରଲା ପରେ କାଣାକେ ମିଶଉଥିସନ୍? ଆଜି ସକାଲ ସକାଲ ଘରେ ଗାଲି ଲାଗି କରି ଭୁକେ ଯାଉଥିସି ମୁଇଁ ଡ୍ୟୁଟି। ମନର୍ କଥା ମନ୍ ସିନା ଜାନସି ହୋ, ଭୁକର୍ କଥା ପେଟ୍। ଆଉ କେତେ ଦିନ ହେଇଗଲାନ ଭୋଇ ଆଜ୍ଞା ସାଙ୍ଗେ ନାଇଁ ପଡ଼ବାର୍ ଆମେ ଭେଟ୍। ଆପଣମାନେ ତ ଜାନିଛନ୍ ଭୋଇ ଆଜ୍ଞା ମଜାକିଆ ଲୋକ୍, ବେଲେ ତାଙ୍କର୍ ସାଙ୍ଗେ ସିଙ୍ଗଡ଼ା ଦୁଇ ଦୁଇଟା ଖାଏସୁଁ, ଆଉ ଭୋଇ ଆଜ୍ଞା ଦେ ନି କେଁ ମିର୍ଚା ଦୁଇଟା ଖାଇ, ବେଲେ ସେଟାକେ ଚାହା ଟିକେ ପିଇକରି ମିଶଉଥିସନ୍ ହୋ। ତାପରେ ସେକେଣ୍ଡ ହାଫ୍‌ରେ ପଲେଇ ଆସି ମୁଇଁ ପାଟନାଗଡ଼ର SBIର BMIR ନିକେ। ଆମର୍ ଗୁଟେ ମିଟିଂ ଥିସି ବେଲେ ତାଙ୍କର୍ ଗାଡ଼ିରେ ବସିକରି ପଲେଇ ଯାଏସୁଁ ଆମେ ମରୁଆଁ ଗାଁକେ। ଆଉ ଇ ଆଜ୍ଞା ହଉଛନ୍ ଆମର୍ ଧନ୍ ଫାଉଣ୍ଡେସନର CFL, ଯେନ୍ଟା କି ଆମର୍ ବଲାଙ୍ଗୀର ବ୍ଲକକେ କଣ୍ଟ୍ରୋଲ କରୁଛନ୍। खाओ माँ कसम। ଆପଣମାନଙ୍କର ମନେ ନିହାତି ଭାବେ ଗୁଟେ କ୍ୱେଶ୍ଚିନ୍ ଥିବା, ଇ ମିଟିଂରେ କାଣା କାଣା ହଉଛେ? ତ ଇ ମିଟିଂରେ ରି-KYC, PMSBY, PMJJBY, APY, Atal pension ଯୋଜନା, ଇ ବାବଦକେ ନେଇକରି ବୁଝା ହେସି। Thanks.